ତ ଗାଇସ୍, ଆମର୍ ମୁଡ଼ା ଭିତରେ ଏନ୍ତା ଗଛଟେ ଥିବା ବୋଲିକରି ମୁଇଁ ଭାବି ନି ଥାଇ। ତ ଚାଲ ଦେଖମା କି ସେ ଗଛ୍ କେନ୍ତା ନା ଯେ। ଚାଲ, ଆଉ ବାଢ଼ୁନିଟା ଏନ୍ତା କରୁଛନ୍ ଯେ ତାର୍ ସୁଖ ପଡ଼ିଛେ। ତ ଆମେ ତଲକେ ଉତରିମା, ଇ ମୁଡ଼ାର୍ ତଲକେ। ତ ଇଆଡ଼ୁ ନି ଟିକେ ଭେଡ଼ ପେନ୍ ଅଛେ, ଦେଖିପାରୁଥିବ ସବୁଆଡ଼େ ଧାନ୍ ବି କାଟଲେନ। ତ କେନ୍ ଆଡ଼ୁ ବାଟେ ଅଛେ ଦେଖୁନ୍, ଆଉ ପୁରା ଖଲି ପୁରା ଖଲାସ୍ ନ। ହେଥିର ଲାଗି ଇଆଡ଼ୁ ହେଟା ହେ ଗଛ୍ ମହୁଲ୍ ଗଛ୍ରେ ହେନ୍ତା ପ୍ରକାର ହେଇଛେ ଯେ ସେ ଆଗର୍ କାଲର୍ ବୁଢ଼ାରଟା ହେନ୍ତା ହେଇଛେ। ଭିଡ଼ିଓ ଥି ଲାଗି ରହ। ତ ଗାଇସ୍, ଦେଖମା ଚଲ, ଇଟା ସେ ଫୁଲ୍, ଇଟା ସେ ମୁଡ଼ାର୍, ଦେଖ ସେଟା ଆର ଫାଲ୍, ସେ ଭିଡ଼ିଓ ଯେନ୍ ତୁମକୁ ଗୁଟେ ଦେଖେଇଥିନି, ତ ଇଟା ସେ ଗଛ୍, ତ ଦେଖି ପାରୁଥିବ, ର, ଇଟା ଦେଖ, ଆଉ ଇଟା ଦେଖ, ମୁଇଁ ହେଡ଼େ ଡେଙ୍ଗ୍ ନେଇନ, ଚଢ଼ଲା ଟା ଅଛି। ତ ଗାଇସ୍, ଇଟା ଇଆଡ଼େ କେନ୍ତା ବାହାରିଛେ, ଆଉ ଇଟା ଦେଖ, ପୁରା ସର୍ ହେନ୍ତା ହେଇଛେ, ଦେଖ, ଦେଖ, ସର୍ ହେନ୍ତା ହେଇଛେ ପୁରା। ଏଟା ଆଘର୍ କାଲର୍ ବୁଢ଼ାମାନେ ହେଟା ହେ ଇ ଛାଲିରୁ ପିଟିଛନ୍ ଯେ ଇଟା ଗଛ୍ ବଡ଼୍ ହେଇକରି ଇଟା ହେନ୍ତା ହେଇଯାଇଛେ। ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାର୍ ନି ଭୁଲବ, ଆର ବ୍ଲଗ୍ ଥି ମିଲମା।